ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ଆଜିର ନୂଆ ବ୍ଲଗ୍କେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜିର ନୂଆ ଭିଡ଼ିଓରେ ଦେଖମା ଆସୁନ୍, ଆମେ ଭୁବନେଶ୍ୱରରୁ ଫିରଲା ବେଲେ କାଣା କାଣା ସବୁ କଲୁ, ଆପଣମାନଙ୍କୁ ସେୟାର କରିମି। ଭିଡ଼ିଓକୁ ପୁରା କଣ୍ଟିନ୍ୟୁ ରହିବେ, ଆଉ ଭଲ ଲାଗଲେ ଗୁଟେ ଲାଇକ୍ କରିବେ, କମେଣ୍ଟ କରିବେ କେନ୍ତା ଲାଗୁଛେ ମୋର୍ ଭିଡ଼ିଓ ମାନେ। ଆଉ ଭିଡ଼ିଓ ଭଲସେ ଏଡ଼ିଟିଂ ବି ନାଇଁ କରିପାରୁଛେଁ, ମୋର୍ କାମରେ ବହୁତ ବିଜି ରହିଯାଉଛେଁ। ଆଗେ ଡିସେମ୍ବର ମାସରେ ମୋର୍ ଝିଆରୀର ମ୍ୟାରେଜ୍ ଅଛି, ତ ସେଥିର୍ ଲାଗି ଘରେ ବହୁତ ସାରା କାମ ପଡ଼ିଯାଉଛେ ମତେ, ଆଉ ବିଜି ଭିତରେ ଭିଡ଼ିଓ ଏଡ଼ିଟିଂ କଲା ବେଲେ କିଛି କିଛି ମିଷ୍ଟେକ୍ ବି ରହିଯାଉଛେ, ଆଉ ଭ୍ୟୁଜ୍ ବି ନାଇଁ ଯିବାର୍, ଆଉ ଜୋସ୍ ବି କମିଯାଉଛେ ମଝିରେ ମଝିରେ। ତ ଆଗେ ଦେଖୁନ୍, ସବୁ ଭିଡ଼ିଓକୁ ପୁରା କଣ୍ଟିନ୍ୟୁ ଦେଖିବେ, ଆଉ ଭିଡ଼ିଓ ଭଲ ଲାଗଲେ ଗୁଟେ ଲାଇକ୍ କରୁନ୍ ସାଙ୍ଗମାନେ, ଆଉ କମେଣ୍ଟ କରୁନ୍ ଯେନ୍ ସାଙ୍ଗମାନେ ଦେଖୁଛନ୍। ତ ଇଟା ଦେଖୁନ୍, ଆମେ ଗୁଟେ ସୁଜ୍ ଦୁକାନକେ ପଲେଇ ଆସ୍ଲୁ। ଇଠାନେ ସୁଜ୍ ସୁସା ଟିକେ ଦେଖମୁ, ବୁଟ୍ ମୋଜା, କାଣା କାଣା କିଣାକୁଣି କରବାର୍ ଥିଲା ଆମର୍ ଭଞ୍ଜା ଭାଞ୍ଜିର, ଆଉ ସେନ କିଣାକୁଣି କରୁଛନ୍। ଆମେ ଦୁଇ ଜଣ ଇଆଡ଼େ ଦେଖୁଥିଲୁ ବ୍ୟାଗ୍। ବ୍ୟାଗ୍ ଗୁଟେ ଘିନ୍ଲୁ, ଆମେରିକାନ୍ ଟୁରିଷ୍ଟର ଗୁଟେ। ଆଉ ଇଆଡ଼େ ଜୋତା ମାନେ ସବୁ, ବୁଟ୍ ସୁଜ୍ ମାନେ ସବୁ ବ୍ରାଣ୍ଡ ବାଲା ଇଟା। ତ ବାଛମୁ ଆଉ ଯିମୁ। ଇଟା ଗୁଟେ ଫିର୍ ଅଲଗା ଦୁକାନକେ ପଲେଇ ଆସ୍ଲୁ, ସେ ଗୁଟେ ଦୁକାନେ ପସନ୍ଦ ନି ଆସ୍ଲା। ତାପରେ ଇନୁ ଆମର୍ ଭଞ୍ଜା ପସନ୍ଦ କଲେ ବୁଟ୍ ଗୁଟେ, ଆଉ ବୁଟ୍ ସାରି କିଣଲୁ, ଆଉ ବ୍ୟାଗ୍ ଗୁଟେ ବି କିଣଲୁ। ଏଟା ଗୁଟେ ଅଲଗା ଦୁକାନେ ଫିର୍ ଘେ ଦେଖୁଥିଲେ ଆଉ ସାରି ନେବାର୍ ଲାଗି, ଏଟା କି ଆମର୍ ଭାଞ୍ଜି ଗିଫ୍ଟ କରବାର୍ ଥିଲା। ତ ପସନ୍ଦ ଆସ୍ବା ବେଲେ କିଣମୁ ବୋଲିକରି ଦେଖୁଥିଲେ ଭଞ୍ଜା ଇଆଡ଼େ। ଆଉ ଇଆଡ଼େ ଆମେ ଦୁଇ ଜଣ, ସିଆଡ଼େ ମୋର୍ ହଜବେଣ୍ଡ ତ କଥାବାର୍ତ୍ତା ଲାଗୁଥିଲେ ଫୋନ୍ରେ, ଆଉ ଇଆଡ଼େ ଆମେ ବୁଲୁଥିଲୁ ସବୁଆଡ଼େ ଟିକେ ଟିକେ, ଆଉ ଦେଖୁଥିଲୁ କେନ୍ତା କାଣା ଅଛେ ତାର୍ ରେଟ୍ ଫେଟ୍ ମାନେ। ତାପରେ ଇନ ଦେଖଲୁ, ବିଲ୍ ବି ହେଲା, ତାପରେ ଆସ୍ଲୁ। ଆସ୍ଲୁ ଗୁଟେ ଇଟା ମିଠା ଦୁକାନରେ, ଯେନ୍ଟା କି ଭଲ୍ ଭଲ୍ ମିଠା ଇନ ମିଲସି। ଭୁବନେଶ୍ୱର ପାର୍ ହେଲୁ ବେଲେ ମିଠା ଦୁକାନରେ ବହୁତ ଟେଷ୍ଟି ମିଠା ମିଲସି ବୋଲିକରି କହୁଥିଲେ। ତାପରେ ଆମେ ଗୁଟେ ରେଷ୍ଟୁରାଣ୍ଟକେ ପହଞ୍ଚି ଆସ୍ଲୁ। ହେନ ଖାନା ପିନା କରିଦଉଛୁଁ, ଲଞ୍ଚ କରବାର୍ ଟାଇମ୍ ହେଲାନ। ବେଲେ ମୋର୍ ପେଟ୍ ଟିକେ ଗଧି ଥିଲା, ତ ସେଥିର୍ ଲାଗି ମୁଇଁ ଖାନା ପିନା ବେଶୀ କିଛି ନି କରିଥିନି। ଗୁଟେ ସଲାଡ୍ ମାଗିଥିଲି, ପାପଡ଼ ଗୁଟେ ମାଗିଥିଲି, ଆଉ ଏଟା ମସରୁମ୍ର ଟିକେ ଖାଇଦେଲେ ପେଟ୍ ଗଧି ଲାଗୁଛେ। ମସରୁମ୍ କାଣା କହୁଥିଲି? ଢାବା ଯେନ୍ତା ଖାନା ଦେଇଥିଲା। ଆଉ ଖାନା ପିନା କରିଦେଲୁ, ଆଉ ଇନୁ ଫିର୍ ବାହାରି ଆସ୍ଲୁ। ଏଟା ଥିଲା ରେଷ୍ଟୁରାଣ୍ଟର। ଆଉ ଦେଖୁନ୍, ବୁଲାବୁଲି କରି କରି ମୁହଁ କାନ୍ ପୁରା ଗତି ରୂପ ବଦଲି ଗଲାନ ବିଲକୁଲ। ମୁହଁର ଆଉ ହରସ୍ ନାଇନ ମୋର୍। କାଏଁଯେ କି ଗଲା ଦିନରୁ ମୁଇଁ ବାନ୍ତି କରୁଛେଁ, ତ ଖାଇବାର୍ ଲାଗି ମୋର୍ ପେଟ୍ରେ ଟିକେ ଗଧିର୍ ଅଛେ, ଆଉ ଇଚ୍ଛା ହିଁ ନି ଲାଗ୍ବା କିଛି ଖାଇବାର୍, ତ ସେଥିର ଲାଗି ମୁହଁ କାନ୍ର ଗତି ବୁଡ଼ି ଗଲାନ। ଆଉ ଫିରୁଛୁଁ ଇଟା ଭୁବନେଶ୍ୱରରୁ। କେତେବେଲେ ଫିର୍ମା, ଇନୁ ଯିମୁ ସମ୍ବଲପୁର, ସମ୍ବଲପୁରରୁ ଫିର୍ ଘର୍ ଯିମୁ। ତ ଆଜିର ଭିଡ଼ିଓରେ ଏତ୍କି ଥିଲାନ। ଆମେ ତ ଭୁବନେଶ୍ୱରର ବହୁତ ଜାଗାକେ ଏନ୍ତା ବୁଲାବୁଲି କରିଛୁଁ, ହେଲେ ସବୁ ଜାଗାର ମୁଇଁ ଭିଡ଼ିଓ ବନେଇ ହିଁ ନି ପାରଲି। କାଏଁଯେ କି ଦିହେ ମନ୍ ଭଲ୍ ନି ଥିଲେ ବି ସବୁ ଜିନିଷ୍ର ଇଚ୍ଛା ନି ଆସେ କରବାର୍ ଲାଗି। ଆଉ ଫିରୁଛୁନ, ଅନ୍ଧାର୍ ହେଇଗଲାନ ରାତିର ଇଟା। ଫିର୍ କେ ଗୁଟେ ଜାଗା ଜାଗାରେ ଇଟା ଗଜଲକ୍ଷ୍ମୀ ପୂଜା ମାନେ ବି ହଉଥିଲା। ତ ଆଜିର ବ୍ଲଗ୍ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, କମେଣ୍ଟ କରବେ ଆଉ ଜଣାବେ କେନ୍ତା ଲାଗଲା। ଆଜିର ବ୍ଲଗ୍କେ ଇନ ଏଣ୍ଡ କର୍ମା, ଫିର୍ ଗୁଟେ ନେକ୍ସଟ ବ୍ଲଗ୍ରେ ଦେଖା ହେବା। ଆପଣମାନଙ୍କର ଠାନୁ ବିଦାୟ ନଉଛେଁ। Bye, good night, thanks for watching.